तिलक लगाओ, चंदन लगाओ, करे डकैती का काम। तिलक लगाओ, चंदन लगाओ, करे डकैती का काम। हाँ। और ऐसा लोग क्या बैकुंठ जाएगा, भकुआ है क्या भगवान? ଦେଖ ତ। ତିଲକ ଚନ୍ଦନ ମାରିଦେଲେ କାଣା ଭଗବାନ ଶୁନବେ? ନାଇଁ ଗୋ। ମନ ନିର୍ମଳ ଯାର ଦେହି, ଉଦ୍ଧବ ଗଙ୍ଗା ଜଲ ସେହି। ଯାର ମନ ଯଦି ଚଞ୍ଚଳ ନାଇଁ ଥିବା, 108 ପାଲି ଯାଏଁ ଗଲେ ବି ଭଗବାନଙ୍କର ମନ୍ଦିରକେ ଭଗବାନକେ ନାଇଁ ଶୁନନ୍। ତ ଭଗବାନ ଆଉ ଇନ ନାଇଁ ଶୁନନ୍ ଲେଖେ ଲାଗଲା ନ। କାଇଁ ହେଲା ଯେ ଗୋ? ଇଟା ହଉଛେ କଲି ଯୁଗ। ହଁ, ହଁ। ସତ୍ୟ ଯୁଗରେ ଧ୍ୟାନ, ଧ୍ୟାନ। ତ୍ରେତୟା ଯୁଗରେ ଯଜ୍ଞ, ଯଜ୍ଞ। ଦ୍ୱାପର ଯୁଗରେ ସେବା, ସେବା। ହେଲେ କଲି ଯୁଗେ କେବଳ ନାମ। ନାମ। ସତ୍ୟ ଯୁଗରେ ଚାରି ପାଦ ଧର୍ମ ଥିଲା। ହଁ। ଭଗବାନକେ ଯଦି ଆମେ ଭକ୍ତମାନେ ତପସ୍ୟା କର୍ମା, ହଁ, ହଁ। ବୋଇଲେ ଭଗବାନ ନିଜେ ଭକ୍ତଙ୍କର ପାସକେ ଆସୁଥିଲେ। ହଁ, ଆଉ ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ। ପାଇଥିଲେ ଗୋ। ଆଉ ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି ଭଗବାନ ଶ୍ରୀକୃଷ୍ଣକେ ପାଇଥିଲେ। ପାଇଲେ। ହେଲେ କଲି ଯୁଗେ କେବଳ ନାମ। ନାମ। ଭଗବାନକେ ତମେ ଦେଖିଛ ଭାଇ? ନାଇଁ ଗୋ। ଯେ ଆମର୍ ଗାଁନେ ତିନିଟା ଭଗବାନ ଅଛନ୍ ଗୋ। କିଏ କିଏ? ଗୋଟେ ଭଗବାନ ମାଝି ଅଛେ ଯେ ବିଚରା ପିକଅପ୍ ଚଲାସି। ହଁ, ହଁ। ଭଗବାନ ପଟେଲ ଅଛେ ଯେ ବିଚରା ଶାଗ ଡାଲ ବୁଲାସି। ହେ ଭଗବାନର କଥା ମୁଇଁ ନାଇଁ କହବାର୍। ଯାହାକି ଆମେ ଆଜି ଫଟୋରେ, ମୂର୍ତ୍ତିରେ ପୂଜା କରସୁଁ, ସେ ଭଗବାନକେ ତ ତମେ ଦେଖି ନିଥିବ। ନାଇଁ, ନାଇଁ, ହେ ଭଗବାନକେ ବୋଲେ ମୁଇଁ ନାଇଁ ଦେଖା। ଖାଲି ଭଗବାନଙ୍କର ନାମକେ ତମେ ଶୁଣିଛ। ହଁ। ତ ଦିନେ ଇ ଭଗବାନର କଥା ଯେତେବେଲେ ପଡ଼ିଛେ, ପଡ଼ିଛେ। ବୋଇଲେ ଦିନେ ସନ୍ଥ କବି ଭୀମ ଭୋଇ, ହଁ। ଏବଂ କାଳିଦାସ, କାଳିଦାସ। ଦୁଇଟା ମହାନ କବି ଥିଲେ। ମହାନ କବି ଥିଲେ। ତ ଭୀମ ଭୋଇ କାଳିଦାସକେ ପଚରୁଛେ। ଏଟା କ୍ୟା ବୋଲି? ହଇ କି ହେ କାଳିଦାସ। କାଳିଦାସ। ତମେ ତ ଭଗବାନକେ କଲି ଯୁଗରେ ଦେଖିଛ କେ, ଭଗବାନଙ୍କର ପୂଜା ପାଠ ତମେ ବିଶେଷ କରସ। ହଁ, ହଁ। ବୋଇଲେ ତମେ ଦେଖିଛ କେ ବୋଇଲେ? ହଁ। ତ କାଳିଦାସ କାଁ ବୋଇଲେ? କ୍ୟା ବୋଇଲେ? ହଁ, ମୁଇଁ ଭଗବାନକେ ଦୁଇ ନୟନେ ଦେଖିଛେଁ ବୋଇଲେ। ହଁ, ହଁ। ତ କେନ୍ତା ଦିଶନ୍ ଯେ ମକେ ଟିକେ କହ ତ ବୋଲିକରି ଭୀମ ଭୋଇ ଫେର୍ ଥରେ ପଚରଉଛନ୍। ଏଟା କାଳିଦାସକେ। ତ କାଳିଦାସ କାଁ ବୋଇଲେ ଜାଣିଛ? କ୍ୟା ବୋଇଲେ ଗୋ? ଆଗୋ ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗଂ। ଆମର ବିଶ୍ୱ ବ୍ରହ୍ମାଣ୍ଡରେ ଚାରିଟା ମେଘ ଅଛି। ଅଛି। ଆବର୍ତ୍ତକ, ସାବର୍ତ୍ତକ, ସାବର୍ତ୍ତକ, ପୁଷ୍କର ଏବଂ ଦ୍ରୋଣ। ଦ୍ରୋଣ। ଇ ଚାରିଟା ମେଘ ଚାରିଟା କଲରରେ ବର୍ଣ୍ଣିତ ହେଇଛେ। ହଁ। ତ ଗୁଟେ ମେଘ ଆମର ଇ ଚାନ୍ଦୁଆ ଯେନ୍ତା ନୀଳ ବର୍ଣ୍ଣ ନି ଦିଶୁଛେ, ହଁ। ହେନ୍ତା ନୀଳ ବର୍ଣ୍ଣ ଗୁଟେ ମେଘ ଦିଶୁଥାଏ। ହଁ, ହଁ। ଆକାଶରେ ନୀଳ ବର୍ଣ୍ଣ ଯେନ୍ତା ମେଘ, ଭଗବାନ ବି ଠିକ ସେନ୍ତା ନୀଳ ବର୍ଣ୍ଣ ବୋଲିକରି କାଳିଦାସ କହିଲେ। ତ ଇ କଥାକେ ଭୀମ ଭୋଇ ସତ୍ୟ ନି କଲେ। ଆଉ ଭୀମ ଭୋଇ କାଁ ବୋଇଲେ ଜାଣିଛ? କାଣା କହିଲେ? ଆଗୋ ରୂପ ରେଖ ନାହିଁ ହେ, ଶୂନ୍ୟ ଦେହି ଅଚଉଦେ ହୋଇ। ରୂପ ରେଖ ନାହିଁ ହେ, ଶୂନ୍ୟ ଦେହି ଅଚଉଦେ ହୋଇ। ଭଗବାନଙ୍କର ରୂପ ରେଖ ଚିହ୍ନ ବର୍ଣ୍ଣ କଲି ଯୁଗରେ କିଛି ନାହିଁ। ନାହିଁ। ଆଗୋ ଶୂନ୍ୟ ମନ୍ଦିରେ ବିହାର, ରୂପ ରେଖ ନାହିଁ ଯାର, ରୂପ ରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହାର। ଭଗବାନଙ୍କର ତ ଚିହ୍ନ ବର୍ଣ୍ଣ କିଛି ନାହିଁ। ନାହିଁ। ଆଉ ତମେ କେନ୍ତା ନୀଳ ବର୍ଣ୍ଣ ବୋଲିକରି କହୁଛ? ତ ତେଣୁ କରି କରି ଆମେ କଲି ଯୁଗରେ ଯଦି ମୁକ୍ତି ପାଏମା ବୋଇଲେ ସେ ଭଗବାନଙ୍କର ଆଶ୍ରିତ ଆମେ ନେବାକେ ପଡ଼ବା ବନି। ବୁଝିପାରୁଛ ନା? ହଏ ଗୋ। ତ ସେଇ ହରି ନାମକେ ଟିକେ ଗାନ କର୍ମା। ହଁ। ଆଉ ଇ କଲି ଯୁଗ ଭବସାଗରରୁ ଆମେ ପାରି ପାରି ହେମା ଗୋ। ଚାଲୁ ଗୋ ଏ ନନି। କାଇଁ ହେଲା? ଇ କଲି ଯୁଗେ ତୁଇ ଯଦି ମୁତି ହେବୁ। ମୁତି ହେବି କେରେ ଗାଡ଼ ଶୁଆ। ମୁକ୍ତି ପାଇବୁ ବୋଇଲେ ବୋଲୁଛନ୍। ଯଦି ବି ମୁକ୍ତି ପାଇବ ବୋଇଲେ ସେ ହରି ନାମକେ ଗାନ କର ବୋଲୁଛନ୍। ଓ, ମୁଇଁ ତ ଦୁସରା ଥି ବୋଲି ଦେଇଥିଲି। ନାମେ କି ରସ ଅଛି, ହଁ, ହଁ। ପାନ କଲା ଲୋକ ସିନା ଜାଣିଛି। ଆଗୋ ହରି ନାମ ଯେ ସଂସାରେ ସାର, ହରି ନାମକୁ ଧରିବନି ଭବୁ ଉଦ୍ଧାର। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ଯାହାକୁ ରଖନ୍ତି ଅନନ୍ତ, କି କରିପାରେ ବଳବାନ? ପାଣ୍ଡବକୁ ପ୍ରଭୁ ରଖିଲେ, କି କଲା ଦୁର୍ଯ୍ୟୋଧନ? ଆହା, ଜଳରୁ ରଖିଲେ ଗଜକୁ, କି କଲା ସେ କୁମ୍ଭୀର? ମୃଗୁଣୀକୁ ପ୍ରଭୁ ରଖିଲେ, କି କଲା ବାଘ ଛାର? ବିଭୀଷଣକୁ ପ୍ରଭୁ ରଖିଲେ, ଦେଖି କରିଲା ରାବଣ। ପ୍ରହ୍ଲାଦକୁ ପ୍ରଭୁ ରଖିଲେ, କି କଲା ସେ ହିରଣ୍ୟ। ଯାହାକୁ ରଖନ୍ତି ପ୍ରଭୁ ଅନନ୍ତ, କି କରିପାରେ ବଳବାନ। ପାଣ୍ଡବକୁ ପ୍ରଭୁ ରଖିଲେ, କି କଲା ସେ ଦୁର୍ଯ୍ୟୋଧନ। ପାଣ୍ଡବ ପକ୍ଷରେ ଭଗବାନ ଶ୍ରୀକୃଷ୍ଣ ରହିଥିଲେ ବୋଲିକରି, ହଁ, ତାଙ୍କର 100 ଭାଇ ଥିଲେ ମଧ୍ୟ ପାଣ୍ଡବକେ ନେଇ ହରେଇଥିଲେ। ଦିନେ ବିଭୀଷଣ ରାମଚନ୍ଦ୍ରଙ୍କର ଶରଣାଗତ ହେଇଥିଲେ ବୋଲିକରି, ହଁ, ସେଇ ରାବଣ ମଧ୍ୟ କିଛି ନେଇ କରିପାରିଥିଲା। ହଁ। ଦିନେ ପ୍ରହ୍ଲାଦ, ବିଷ୍ଣୁ ଭକ୍ତ ହଉଛନ୍ ପ୍ରହ୍ଲାଦ, ଭଗବାନଙ୍କର ଶରଣାଗତ ହେଇଥିଲା ବୋଲିକରି କାହିଁ ଦାନବ ତାଙ୍କର ବାପା ହିରଣ୍ୟାସୁର ମଧ୍ୟ କିଛି ନେଇ କରିପାରିଲା। ହଁ, ହଁ। ତେଣୁ କରି କଳି ଯୁଗରେ ସମସ୍ତେ ଆମେ ଭଗବାନଙ୍କର ଆଶ୍ରିତ ନେମା। ହଁ। ଆଉ ଏଇ କଳି ଯୁଗ ଭବସାଗର ଆମେ ପାରି ପାରି ହେମା ଗୋ। ନନିଲ। ସେଥିର୍ ଲାଗି ଭାଗବତ ଗୀତାରେ ଜଗନ୍ନାଥ ଦାସ ପଦେ କଥା ଲେଖିଛନ୍। କାଇଁ ବୋଲି ଗୋ? ଆଗୋ ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ମହୀତଳେ। ମନୁଷ୍ୟ ଦେହେ ଦିବ୍ୟ ଜ୍ଞାନ ଦେଖି ସନ୍ତୁଷ୍ଟ ଭଗବାନ। ଗୋବିନ୍ଦ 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 ପଦୁ ଗାଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ। ସେ ବ୍ରଜ ନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ। ଚିତ୍ତ ମୋ ନିରନ୍ତରେ ଥାଉ, ହା କୃଷ୍ଣ ବୋଲି ଜୀବ ଯାଉ। ହା କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧାର ରାଧାଧବ, ମତେ ଉଦ୍ଧାର ରାଧାଧବ। ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ଏହି ମହୀତଳେ। ମନୁଷ୍ୟ ଦେହେ ଦେଖି ଦିବ୍ୟ ଜ୍ଞାନ, ଦେଖି ସନ୍ତୁଷ୍ଟ ହେଲେ ଭଗବାନ। ଭଗବାନ ତ କଲି ଯୁଗରେ 56 କୋଟି ଜୀବ ବନେଇଛେ, 52 କୋଟି ଭଣ୍ଡାର ମଧ୍ୟ ବନେଇଛେ। ତ ସବୁଠାରୁ ଦୁର୍ଲଭ ଜୀବନ ହଉଛି ମଣିଷ ଜନ୍ମ। ମଣିଷ। ତ ତେଣୁ କରି କରି ମଣିଷ ଜନ୍ମ କଲି ଯୁଗରେ ପାଇଛୁ ବୋଇଲେ ଆମର ମୁଖ୍ୟ ଜିନିଷଟା କେନ୍ଟା ଜାଣିଛ? କେନ୍ଟା ଗୋ? ମାନବ କାହାକେ କହେସନ୍? କାହାକେ? ଯେଉଁ ପ୍ରାଣୀର ଲାଞ୍ଜ ନଥାଏ, ତାକୁ ମାନବ କୁହାଯାଏ। ଲେଞ୍ଜ ନାଇଁ ଥିଲା ଲୋକକେ ମାନବ କହେସନ୍। ଆଚ୍ଛା, ବେଙ୍ଗ ମାନଙ୍କର ତ ଲେଞ୍ଜ ନାଇଁ ନା? ଯେ ମାନେ ପେନ୍ ଭିତରେ ଥିବା ଲୋକ। ମାନବର ଅର୍ଥ ହଉଛି, ହଁ, ଆମେ ଭଲ୍ କେନ୍ଟା ଜାନି ପାରସୁଁ, ହଏ ଗୋ। ଖରାପ କେନ୍ଟା ବୁଝି ପାରସୁଁ, ପାରସୁଁ। ବଡ଼କେ ବଡ଼ ବୋଲିକରି ମାନମା, ମାନମା। ସାନକେ ସାନ ବୋଲିକରି ମାନମା। ମାନମା। ସମସ୍ତଙ୍କର କଥାକେ ମାନିକରି ଚାଲମା ବୋଲିକରି ଆମକୁ ଭଗବାନ ମାନବ ବୋଲିକରି ଦେଇଛନ୍। ଦେଇଛନ୍। ସବୁ ଜୀବର ଲମ୍ ଲମ୍ ଲେଞ୍ଜ। ମନୁଷ ଆରୁ ବେଙ୍ଗ। ହଁ, ଲେଞ୍ଜ ନାଇଁ ଥିଲା ଜୀବ କେବେ ବି ପୋଷ ନାଇଁ ମାନନ୍। ଆଜି ତମର ବୋଲିକରି ମୁଇଁ ତମର ସାଙ୍ଗେ କଥା ହେବି, କାଲକେ ତମର ହେଇକରି ନାଇଁ ଥାଏ। ହଏ ଗୋ। ତ ଛତି ନାଇଁ ଖାଇବାର କଥା, ଛତି। ଛତି ଖାଇଲେ ନିଜର ମାର୍ ଯେନ୍ ଆମେ ଗର୍ଭ ମା ମାନେ ହେସନ୍, ହଁ। ମାର୍ ଗର୍ଭରେ ଯେନ୍ ଛୁଆ ହେଇ ସାରିଲା ପରେ ଯେନ୍ ଫୁଲଟା ପଡ଼ସି, ହଏ ଗୋ। ମାର୍ ଫୁଲକେ ଖାଇଲା ସାଙ୍ଗେ ସମାନ। ଛତି ନାଇଁ ଖାଇବାର କଥା, କଲି ଯୁଗେ ଖାଉଛନ୍ ସିନା ନା? ହଁ। ଭଗବାନ ଶ୍ରୀକୃଷ୍ଣ ଜନ୍ମ ହେଲା ମାତ୍ରକେ ଦେବକୀର ଯେତେବେଲେ ଫୁଲ ପଡ଼ଲା, ସେ ଫୁଲକେ ନେଇକରି ତୁପଲେ। ତ ସେ ଜାଗାରେ ଛତିଟା ଜନ୍ମ ହେଇଥିଲା। ଛତି ନାଇଁ ଖାଇବାର କଥା, ବିଛର ନାଇଁ ମାରସି ଛତି। ଛତି ମୋର ଫେଭରାଇଟ ଜିନିଷ। କଲି ଯୁଗେ ଖାଉଛନ୍ ହୋ, ନାଇଁ ଆଉ ଖାଇବା, ସେଥିପାଇଁ ତ କଲି ଯୁଗ ବୋଲି କରି ନାଁ ଦିଆଯାଇଛି। ହଁ। କିନ୍ତୁ ନାଇଁ ଖାଇବାର କଥା, ହଁ। ମାର ଫୁଲରୁ ହିଁ ଛତିଟା ଜନ୍ମ ହେଇଛି। ହେଇଛେ। ସେଥିର୍ ପାଇଁ ବିଛଲିଆ ହେଇଛି ଜାଣିଛ? ହଁ। ସବୁକେ ଯଦି ମାନେ ନି ଖାଇବା ବେଲେ କେନ୍ତା କରି ଚଲ? ଆଜିକାଲି ଖାଉଛନ୍, କିଏ ଆଉ ନାଇଁ ଖାଇବା। ନନିଲା। ରେ ବହୁ, ଗୋଟେ କଥା ହୋ। ସତ୍ୟ, ତ୍ରେତୟା, ଦ୍ୱାପର, କଲି, ଚାରି ଯୁଗ ବ୍ରତ ପଡୁଛି ଢଳି। ହେଲେ ସତ୍ୟ ଯୁଗେ, ତ୍ରେତୟା ଯୁଗେ, ଦ୍ୱାପର ଯୁଗେ ଏବଂ କଲି ଯୁଗେ ସେ ବେଲ ପତ୍ରଟା କେନ ଥିଲା? କାଏଁ ଜିନିଷରୁ ଜନ୍ମ ହେଲା? କେନ୍ତା କରି ଜନ୍ମ ହେଲା? ବେଲ ପତ୍ର ବୋଲି କାଏଁ ଯେ ନାଁ ପାଇଛେ? ବେଲ ପତ୍ର କେନ୍ତା ଦିନକେ ଦିଆ ହେଲା? ଆର୍ ବାବାକେ ସର୍ବପ୍ରଥମେ କିଏ ବେଲ ପତ୍ର ଦେଲା ଯେ ବାବାର ଅତି ପ୍ରିୟ ହେଲା ବେଲ ପତ୍ର, ସେ କଥା ଟିକେ କହ। ହେ ଭଗବାନ ଯଦି ତିନ୍ କେକରିଆ ପତରକେ ପସନ୍ଦ କଲେ ବେଲେ, ହେ ସେମି ପତର ବି ତ ତିନ୍ କେକରିଆ ଥିସି। ଦିଲ ଦିଲ ମାଗିଥିସି। ହେ ସେମିର ପତର କେ ନେଇ ଖେଲା ରେ, ହେ ବେଲ ପତର। ଟେନସନ କାଏଁ ଯେ ହଉଥିସ ଗୋ ପିଲା? ସହଜେ, ସହଜେ। ବୋଇଲେ ମହାଦେବଙ୍କର ମନ୍ଦିରେ ବେଲପତ୍ର କାଏଁ ଯେ ଲାଗ୍ସି? କେନୁ ଜନ୍ମ ହେଇଥିଲା? ହେନ୍ତା ନାଇଁ କହେ ତ? ଆଜ୍ଞା ମାନଙ୍କର ଚିଠି ନେଇ ସରବାର ତାଲ ଆମର ନନୀ ମତେ କଥା ପଚେଇ ଦେ, ବୁଝେ। ବୋଇଲେ ଆଜ୍ଞାଙ୍କରଟା ଗୁଟେ ଯିବା, ନନୀରଟା ଗୁଟେ ଯିବା, ନାଇଁ କାଏଁ? ବୁଝେ କରି କହମା। ତ ସମସ୍ତ ଦର୍ଶକ ମାନଙ୍କର ଲାଗି ଇହାଦେ ସମ୍ବଲପୁରୀ ଗୀତଟେ ଗାଏମା ତ ଲୋକମାନେ ବୋର ହେଇଯିବେ ନାଇଁଲେ। ନନୀଲା, ଆରେ କହେମି, କହେମି ବୋଲି। ବେଲପତ୍ର କଥା ତ? ହଁ, ହଁ। ହେ ଶୁଣ, ଶୁଣ ରେ ମୋର ନନନ୍ଦେ। ହଏ ଗୋ। ଏ ତ ପୁରାଣ ରୀତି। ଏକ ଦିନେ ଲକ୍ଷ୍ମୀ ବିଷ୍ଣୁଙ୍କୁ ପଚାରିଲେ ସେ ବିଧି। କାହା ପୂଜା କର ନାଥ କିଏ ସଂସାରେ ସାର? କାହା ପୂଜା କରି ପାଇବି ମୁହିଁ ପୁଣ୍ୟର ଫଳ? ଦିନେ ମହାଲକ୍ଷ୍ମୀ ବିଷ୍ଣୁଙ୍କୁ ପଚାରୁଛନ୍, ହେ କଥା। ହେ ପ୍ରଭୁ ନାରାୟଣ, ହଁ, ହଁ। ଇ ବିଶ୍ୱ ବ୍ରହ୍ମାଣ୍ଡରେ ମୁଇଁ କାହାର ପୂଜା କଲେ ମୁକ୍ତି ପାଇବି ପ୍ରଭୁ ବଏଲେ। ତ ବିଷ୍ଣୁ କାଏଁ ବଏଲେ? କାଣା କହଲେ ଗୋ? ଆଗୋ ଲକ୍ଷ୍ମୀଙ୍କର ମୁଖ ଚାହିଁନ, ସେ ଯେ ଜଗତନାଥ। ଶିବ ପୂଜା କର ସଖୀ ଗୋ, ମୋର ପ୍ରାଣ ସନାତ। 108 ପଦ୍ମ ଧରିଣ ତୁମେ ପୂଜିବ ହର। ପ୍ରସନ୍ନ ହୋଇବେ ସଖୀ ଗୋ, ସେ ଯେ ପାର୍ବତୀ ବର। ବିଷ୍ଣୁ କହିଲେ ଲକ୍ଷ୍ମୀଙ୍କୁ, ମହାଦେବ ତ ଅକର୍ମେ କର୍ମଦାୟକ। ହଁ। ମହାଦେବଙ୍କର ପୂଜା କର ବଏଲେ। କର ଯେ ଲକ୍ଷ୍ମୀ, ତମେ କିଛି ମୁକ୍ତି। ତ କାଏଁ, ଲକ୍ଷ୍ମୀ କାଣା କଲେ? ଆଗ 108 ପଦ୍ମ ଧରିଣ ଲକ୍ଷ୍ମୀ ପୂଜିଲେ ହର। ଗୋଟି ଗୋଟି ପଦ୍ମ ଡାଲିଣ ମନ୍ତ୍ର କଲେ ଉଚ୍ଚାର। ଏହା ଦେଖି ହର ଲକ୍ଷ୍ମୀକୁ ଆସି କଲେ ପରୀକ୍ଷା। ଦୁଇ ପଦ୍ମକୁ ଲୁଚାଇ ଦେଲେ ଦେଖ ପୁରାଣେ ଲେଖା। ମହାଲକ୍ଷ୍ମୀ ଯେତେବେଲେ ଶିବ ମନ୍ଦିରକେ ପୂଜା କରବା ପାଇଁ ଯାଉଛନ୍, ହଁ, ହଁ। ମହାଦେବ ଲକ୍ଷ୍ମୀ କାଣା ସତେ ଶିବ ଭକ୍ତ ହେଇଥିବେ? ହଏ ଗୋ। ବୋଇଲେ ଆଉ ଲକ୍ଷ୍ମୀଙ୍କର ଦୁଇଟା ପଦ୍ମ ଫୁଲକେ ମହାଦେବ ଲୁଚେଇ ଦେଇଛନ୍। ଲୁଚେଇ ଦେଲେ। ତ ମହାଲକ୍ଷ୍ମୀ 106ଟା ପଦ୍ମ ଫୁଲ ଶିବଲିଙ୍ଗରେ ଚଢ଼େଇ ଦେଲେ। ହଁ, ହଁ। 107 ନମ୍ବର ଚଢ଼ାବି ବୋଲିକରି ଯେତେବେଲେ ଭାବୁଛନ୍, ହଏ ଗୋ। ମହାଲକ୍ଷ୍ମୀଙ୍କର ଦୁଇଟା ପଦ୍ମ ଫୁଲ ଉଣା ହେଇ। ହଁ, ହଁ। ତ ମହାଲକ୍ଷ୍ମୀ କେନ୍ତା କରବି, କେନ୍ତା କରବି, ମୁଇଁ ତ 108ଟା ଫୁଲ ଆଣିଥିଲି। ହଏ। ଇହାଦେ ଯଦି ଫୁଲ ତୁଲବାକେ ଯିବି ବୋଇଲେ ମୋର ପୂଜାଟା ଅସଫଳ ହେଇଯିବା। ହେଇଯିବା। ଲାଗି କାଁ କରବୁ ଗୋ ମା, ମୋବାଇଲ ନାଇଁ ଧରିଥିନେ ହେଲେ ଦୁଇଟା ପଦ୍ମ ଫୁଲ ଫୋନ ପେ କରିଦେତି। ହଁ। ମୋବାଇଲ ନାଇଁ, ମହାଲକ୍ଷ୍ମୀ ମୋବାଇଲ ଧରିଥିଲେ ଯେ ପଦ୍ମ ଫୁଲ ଫୋନ ପେ ହେବା। ସବୁ ତ ଫୋନ ପେ ନ ହଉଛେ। ତ ଲକ୍ଷ୍ମୀ କାଣା କଲେ? କାଣା କଲେ କହ? ମୋର ଦୁଇଟା ଫୁଲ ସିନା ଉଣା ହେଇଯାଇଛେ। ହଁ। ମା ମାନଙ୍କର ଦୁଇଟା ସ୍ତନ ହଉଛେ ଫୁଲ ସଙ୍ଗେ ସମାନ। ଆଉ ଲକ୍ଷ୍ମୀ କାଣା କଲେ? କାଣା କଲେ କହ? ଆଗ ବାମ ସ୍ତନ କାଟି ଲକ୍ଷ୍ମୀ ଶିବଙ୍କୁ କଲେ ପ୍ରଦାନ। ଡାହାଣ ସ୍ତନ କାଟିବା ମାତ୍ରେ ଶିବ ହେଲେ ପ୍ରସନ୍ନ। ତୁମ ପୂଜାରେ ମୁଁ ସନ୍ତୁଷ୍ଟ, ମୁହିଁ ହେଲି ଗୋ ମାତା। ତୁମ ସ୍ତନରୁ ଯେ ଜନ୍ମିବ ଏକ ସେ ବେଲ ଗଛ। ମହାପ୍ରଭୁ ତାଙ୍କର ବାମ ସ୍ତନକେ କାଟି କରି, ହଁ, ଶିବଲିଙ୍ଗରେ ଚଢ଼େଇ ଦେଲେ। ଚଢ଼ାଲେ ଗୋ। ନାଇଁ ଦେଲେ ତ ଠିକ କଲେ ଗୋ। ତମକୁ କାଣା ହେଲା ଅସୁବିଧା? ଯେ ମହାଲକ୍ଷ୍ମୀ ତାଙ୍କର କାଣା ବାମ ସ୍ତନକେ କାଟଲେ, ଶିବ ମନ୍ଦିର ନେ ଚଢ଼େଇ ଦେଲେ। ଯେ ହେଟା ପଣ୍ତିତି ସେ କାଟଲେ କି ଚକୁତି ସେ କାଟଲେ, ପତିତି ସେ କାଟଲେ? ନାଇଁ ନା କଥା। ଲକ୍ଷ୍ମୀ ତ ପୂଜା କରିବା ପାଇଁ ଶିବ ମନ୍ଦିରକେ ଯାଇଛନ୍। ଆଉ ହେ କେ ଚକୁପନ୍ଖୀ ମର୍ଡର କରି ଯାଇଥିଲେ ଚକୁପନ୍ଖୀ। ଲକ୍ଷ୍ମୀଙ୍କର ହସ୍ତରେ ଯେ ନଖମାନେ ଥିଲା, ସେ ନଖ କୁଣ୍ଡରେ ଛିଡ଼େଇ କରି ମହାଦେବଙ୍କୁ ଚଢ଼େଇ ଦେଲେ। 106ରୁ 107ଟା ଫୁଲ ହେଇଗଲା। ହେଲା ଗୋ। ଡାହାଣ ସ୍ତନ ଯଦି କାଟବି, ହଁ, ହଁ, ବୋଇଲେ ମୋର 108ଟା ଫୁଲ ପୁରା ହେଇଯିବା ବୋଇଲେ। ହେଇଯିବା। ତ ଡାହାଣ ସ୍ତନକେ କାଟବାର ଆଗରୁ ମହାଦେବ ସହି ନାଇଁ ପାଇଲେ, ହଁ, ହଁ। ଆଉ ଲକ୍ଷ୍ମୀଙ୍କୁ ଆସିକରି ଆଶୀର୍ବାଦ କଲେ। କାଇଁ ବୋଲି ଗୋ? ତମ ଠାରୁ ଆଉ ଶିବ ଭକ୍ତ ମୋର କିଏ ନାଇଁ ନ। ହଁ, ହଁ। ଯୋଉ ମୁଇଁ ତମକୁ ଆଶୀର୍ବାଦ କରୁଛେ, ହଁ ଗୋ। ଯେନ୍ ବାମ ସ୍ତନ ତମେ କାଟିଛ, କାଟିଛ। ସେଇ ବାମ ସ୍ତନରୁ ଗୋଟେ ବେଲ ଗଛ ଜନ୍ମ ହେବା। ହେବା ଗୋ। ଆଉ ସେଇ ବେଲପତ୍ର ସଦା ସର୍ବଦା ଶିବ ମନ୍ଦିରେ ପୂଜା ଖାଉଥିବା। ଖାଉଥିବା। ଆଗୋ ଏହିପରି ବେଲ ଗଛ ଗୋ ଦେଖ ଜନମ ହେଲା। ଗୀତେ କହେ ରମାକାନ୍ତ ଗୋ ମନେ ନ କରି ହେଲା। ଗୀତେ କହେ ରମାକାନ୍ତ ଗୋ ମନେ ନ କରି ହେଲା। ଏ साजन, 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 तुझे दुल्हन सजाऊंगी। ଗୋ। तेरी दुल्हन सजाऊंगी, तुझे अपना बनाऊंगी। ए, वादा किया, वादा जो भी, वादा किया, वादा जो भी, मैं तो ହେ, ଜୀବନ, ବୈରାଗୀ ଦୀପ ଦେଖିଥିଲ ଆମର କମେଡି କିଙ୍ଗ? ହଏ, ହଏ। ବୈରାଗୀ ଆଜ୍ଞା ପଛେ ଭଲ ଥିଲେ, ଏଇ ପିଲା ତ ଆର ହାଡ଼ ମେଡ଼ା ହେଇଗଲାଣି। ଏ ମା। ସିକଲିନ ପେସେଣ୍ଟକେ ଦେଖ କି ତମକୁ ଦେଖ। ଏ ମା, ଏ ତୋର ବଏଲର କେ ହେବା ଆର୍ ଦେଶୀ କେ ହେବା। ୟା ଏଡ଼େଟା ଚିଅଁ ଆନସ, 2 ଟଙ୍କା କି 2.5 ଟଙ୍କା ପଡ଼ସି। ହଁ, ହଁ। କେ ସୁଜା ମାରା ଯେ ମାରି ଦେସ ଯେ ଗୋ ମା 15 ଦିନେ 3 କେଜି। ଏ ବଏଲର କେ ହେବା ଆର୍ ଦେଶୀ କେ ହେବା। तेरी झिलमिल सितारों की सैयां लूंगी, लूंगी मैं तो। ଏ ଅସୁର। ଅସୁର ମାନେ ହେନ୍ତା ନି ହସନ୍, ଯେନ୍ତା ହସୁଛେ। କାହିଁ ହସୁଛେ? ଏ ମା, ବସଲା ଯେ ଦେଲା କେଁ ବୋଲୁଛେ? କାଣା? 3 ମାସ ହେଲା କର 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 ନାଇଁ ବସିଥି କି ନାଇଁ। ହେଲେ ମୋର ମୁଇଁ କେ ଦେଖ, ଅଣ୍ଡା ଦିଛେ କେଡ଼େ ପାତି। ଏଟା କୁକୁରା? ନାନୀ ଲୋ, ତ ଧାନ ଘର ଦୁସରା ବହେନ, ହଁ। ଟାଇମ ହେଲାନେ ଦୁସରା। ଦୁସରା। ତମର ଦାଦା ଆସିଲେ ଆମର ଉପରେ ରାଗବେ। ହଏ ଗୋ। ତାପରେ ଆସିକରି ଦାଦା ମାନଙ୍କର ଚିଠି ପତ୍ର ମାନେ ଦେଖମା। ଚଲୋ, ଇହାଦେ ଘରକେ ଯିବାର ସମୟ ହେଇଗଲାନ। ହେ ପିଲାକେ କହ ଆମକୁ ନାଇଁ ଛାଡ଼େ। ଇ ତୋର ଦାଦା ତ କାଁ ବୋଲସେ ନୁ? ମକେ ମୋର ପଛେ ପଛେ ଥିବୁ, କେନେ ନେ ଯିବୁ ବୋଲସୁ। ଏକଲା ଏକଲା କେନ୍ଦୁ ବେଟି ଯାଏସି ଜାନିଛ? ମକେ ସେ କେନ୍ତା ଦୁସରା କଥା କହେସି ତୋର ଦାଦା ଗୋ। କେନ୍ କଥା ଗୋ? ଯେନ୍ କଥା କହେବୁ ମୋର ନନୀକେ ମାଙ୍ଗି ଟାକି କରି ଖେଆବୁ। ଭାଗାଡ଼ସା। ହେ ବାବୁଲା ରେ। ହେ ମୋର୍ ସୁନ୍ଦରୀ ବାବୁଲା। ହେ ଚାଲ ଯିମା ନନୀ ହୋ, ଚାଲ ଯିମା ଆମର ଘର। ହେ ଘରେ ଗାଲି ଦେବେ ହୋ, ମୋରେ ତ ଶାଶୁ ଶଶୁର। ହେ ଚାଲ ଗେଲେ ମୋର। ଯାଉଁ ଯିମା ବେଲ ତାକର କଥା ଶୁନି କରି ହଇଲୋ ନନି ମତେ ଲାଗୁଛେ ନାରାଜ। ତୁମେ କାହିଁ ଗଲେ ନାଇଁ ଜନନୀ ଯାଉଛେ ନାରାଜ। ତାକର କଥା ଶୁନି କରି ହଇଲୋ ନନି ମତେ ଲାଗୁଛେ ନାରାଜ। ତୁମେ ନାଇଁ ଗଲେ ନାଇଁ ଜନନୀ ମୁଇଁ ଯାଉଛେ ନାରାଜ। କି ତୁମର ଦାଦା ଆସୁଥିବେ ନା, ଆସିଗଲେ ନେବେ ପରାଣ, ସାଙ୍ଗେ ଯିବ କେଡ଼େ ମରା, ତୁମର ଦାଦା ତ ବଡ଼େ ଲୋକ। ତୁମର ଦାଦା ଆସୁଥିବେ ନା, ଆସିଗଲେ ନେବେ ପରାଣ, ସାଙ୍ଗେ ଯିବ କେଡ଼େ ମରା, ତୁମର ଦାଦା ତ ବଡ଼େ ଲୋକ। କେ ପାସେ ପାସେ ମୋର ଥିବ ଦାଦା ତୁମର ବଡ଼େ ଲବାର। କେ ପାସେ ପାସେ ମୋର ଥିବ ଦାଦା ତୁମର ବଡ଼େ ଲବାର। ତାକର କଥା ଶୁନି କରି ହଇଲୋ ନନି ମତେ ଲାଗୁଛେ ନାରାଜ। ତୁମେ ନାଇଁ ଗଲେ ନାଇଁ ନନି ମୁଇଁ ଯାଉଛେ ଘର। ତାକର କଥା ଶୁନି କରି ହଇଲୋ ନନି ମତେ ଲାଗୁଛେ ନାରାଜ। ତୁମେ ନାଇଁ ଗଲେ ନାଇଁ ଜନନୀ ମୁଇଁ ଯାଉଛେ ଘର।